ହାଏ ଫ୍ରେଣ୍ଡସ୍, ଆଜି ମୁଇଁ ଗୁଟେ ନୂଆ ରେସିପିଟେ ଆପଣମାନଙ୍କର୍ ଲାଗି ନେଇକରି ଆସିଛେଁ, ମାଛ ତରକାରୀ, ଯେନ୍ଟାକି ବହୁତ କମ୍ ତେଲ୍ ମସଲାରେ ବି ଆପଣମାନେ ବନେଇ ପାରବେ ଆଉ ବହୁତ ଟେଷ୍ଟି ବି ଲାଗ୍ବା। ତ ଚାଲୁନ୍, ସେଥିରେ କାଣା କାଣା ଲାଗ୍ବା ଫାଷ୍ଟ ଦେଖିନେମା। ଗୁଟେ ବଡ଼୍ ମାଛକେ ଛୋଟ୍ ଛୋଟ୍ ପିସ୍ କରି କାଟି ନେଇଯାଇଛେଁ। ଆପଣମାନେ ଚାହିଁବେ ତ ଆଉ ବଡ଼୍ ପିସ୍ ବି କରିପାରବେ, ଯେନ୍ତା ଆପଣଙ୍କର ଇଚ୍ଛା। ମସଲା ଲାଗି ଆମେ ନେମା ଦୁଇଟା ବଡ଼୍ ପିଆଜ୍, ଲେସୁନ୍ ଦୁଇଟା, ଅଦା ଟିକେ, ଦୁଇଟା ତେଜ୍ ପତର୍ ଆଉ ଜିରା ଟିକେ। ମୁଇଁ ରିଫାଇଣ୍ଡ ତେଲ୍ ନେଇଛେଁ, ଆପଣମାନେ ଚାହିଁଲେ ସୁର୍ଷୋ ତେଲ୍ ବି ନେଇପାରବେ, ସେଥିରେ ବି ବହୁତ ବଢ଼ିଆ ଲାଗ୍ସି। ନୁନ୍ ନେଇଯିବେ, ହଲ୍ଦି ଆଉ ସୁର୍ଷୋ ଟିକେ ନେବେ, ସେଟା ବାଟିକରି ପଛେ ଦେମା। ଦୁଇଟା ଟମାଟର୍ ଆଉ ଧନିଆ ପତର୍ ଟିକେ ନେଇଛେଁ, ଦେଲେ ବହୁତ ବଢ଼ିଆ ଲାଗ୍ସି। ଏଥର ଆମେ ଜିରା, ଲେସୁନ୍, ଅଦା ଆଉ ପିଆଜ୍କେ ନେଇକରି ଗୁଟେ ଗ୍ରାଇଣ୍ଡିଙ୍ଗ ଜାର୍ରେ ଗ୍ରାଇଣ୍ଡିଙ୍ଗ କରିଦେମା ଆଉ ମସଲା ବନେଇଦେମା ମାଛର। ଦେଖୁନ୍, ମୁଇଁ ମସଲା ବନେଇଦେଲିନ, ତାକେ ଗୁଟେ ଅଲଗା ଗିନାରେ ନେଇଗଲିନ। ମାଛକେ ମୁଇଁ ତାୱାରେ ତେଲ୍ ନେଇକରି ଭାଜି ଦେଇଛେଁ, ନାଇଁ ଛାନବାର୍, କମ୍ ତେଲ୍ ମସଲାରେ କରବାର୍ ଅଛେ, ସେଥିର୍ ଲାଗି ଭାଜଲେ ହିଁ ଠିକ୍ ହେସି। ଦୁହି ସାଇଡ଼୍ ପୁରା ଲାଲ୍ ଲାଲ୍ କରି କରି ତାକେ ଦେଖୁନ୍, ବଢ଼ିଆ ସେ ଭାଜି କରି ମୁଇଁ ଗୁଟେ ଜାଗାରେ ନେଇଯାଇଛେଁ। ଗ୍ୟାସ୍ରେ ଗୁଟେ କଢ଼େଇ ବସେଇଦେବେ। କଢ଼େଇ ଗରମ ହେଲେ 3 ଚାମଚ ବାଗିର୍ ରିଫାଇଣ୍ଡ ତେଲ୍ ଦେଇଦେବେ। ତାପରେ ତେଲ୍ ଗରମ ହେଲେ ତେଜ୍ ପତର୍ ଦୁଇଟାକେ ଦେଇଦେବେ। ଟିକେ ବାଗିର୍ ଭାଜି ହେଇଗଲେ ମସଲା ଯେନ୍ ଆମେ ଗ୍ରାଇଣ୍ଡିଙ୍ଗ କରିଛୁଁ, ସେଟାକେ ଦେଇଦେମା ତାର୍ ଉପରେ। ଆଉ ତାକେ ଆମେ ଏଥର ମସଲାକେ କଷମା। ଦେଖୁନ୍, ଟିକେ ବାଗିର୍ ଘାଣ୍ଟି କରି ତାପରେ ମୁଇଁ ଯେନ୍ ହଲ୍ଦି, ନୁନ୍ ଆଉ ଚିଲି ପାଉଡ଼ର ଟିକେ ବି ସେଥିରେ ଦେଇଦେମି। ଟିକେ ରାଗ୍ ରାଗ୍ କଲେ ଭଲ୍ ଲାଗ୍ସି। ମୁଇଁ ଆହୁରି ବହୁତ ନୂଆ ନୂଆ ରେସିପି ସବୁ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ଚାହୁଁଛେଁ, ବାକି ଆପଣମାନଙ୍କର ସପୋର୍ଟ ଦରକାର ମତେ। ପ୍ଲିଜ୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଆଉ ସେୟାର କରବେ। ଦେଖୁନ୍, ମସଲାଟା ଏଥର ହେଇ ବସବା। ହେଇ ବସଲା ପରେ, ଟିକେ ସିଝଲା ପରେ ଯେନ୍ ଟମାଟର୍ ଆଉ ଧନିଆ ପତର୍ ନେଇଥିଲା, ସେଟାକେ ଦେଇଦେମା ଆମେ। ଧନିଆ ପତର୍କେ ମୁଇଁ ଆଗରୁ ଦେଇଦେସି, କାହେଲେ କି ମସଲାର ଟେଷ୍ଟ ବଢ଼ି ଯାଏସି, ସେଥିର୍ ଲାଗି ବୋଲିକରି। କେନ୍ସି ବି ତରକାରୀରେ ମସଲା କଷଲା ଟାଇମ୍ରେ ଯଦି ଧନିଆ ପତର୍ ଦେଇଦେବେ ବେଲେ ସେ ତାର୍ ଟେଷ୍ଟଟା ବଢ଼ି ଯାଏସି। ଦେଇ ଦେଖିବେ, ବଢ଼ିଆ ଲାଗ୍ବା। ମସଲାକେ ଟିକେ ଘାଣ୍ଟି ସାରିଲା ପରେ ଗୁଟେ ଢକ୍କନ୍ଟେ, ଥାଲିଟେ ହଉ କି ଯାହା ବି ହଉ, ଆମେ ଢାପିଦେମା କିଛି ଟାଇମ୍ ଲାଗି, ମସଲାଟା ଭଲ୍ କରି ସିଝିଯିବା। ଦେଖୁନ୍, ମସଲାଟା ବହୁତ ବଢ଼ିଆ ସେ ସିଝି ସାରିଲାନ। ଚ୍ୟାନେଲ୍ରେ ନୂଆ ବେଲେ ରେସିପିଟା ଭଲ୍ ଲାଗଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ବେଲେ ମୁଇଁ ଯାହା ନୂଆ ନୂଆ ଭିଡ଼ିଓ ଆନ୍ମି ସବୁ ଆପଣଙ୍କନ୍କେ ପହେଲା ପହଞ୍ଚି ପାରବା। ଦେଖୁନ୍, ମସଲାଟା କଷି ହେଇଗଲାନ, ସେଥିର୍ଲାଗି ମୁଇଁ ପାଣି ଟିକେ ଦେଇଦେଲି। ଫେର୍ ମସଲାକେ 5 ମିନିଟ୍ ବାଗିର୍ କଷବେ ଲୋ ମିଡ଼ିୟମ୍ ଫ୍ଲେମ୍ରେ। ଦେଖବେ, ମସଲାନୁ ତେଲ୍ ଅଲଗା ହେଲା ବାଗିର୍ ଲାଗଲେ ଜାନବେ ଯେ ମସଲାଟା ହେଇଗଲାନ। ତାର୍ ପରେ ଯେତ୍କି ଆପଣଙ୍କୁ ଦରକାର ପାଣି ଦେଇଦେବେ ତାର୍ ଉପରେ। ବେଶୀ ପାଣି ନାଇଁ ଦେବେ, ଯେତ୍କି ଦରକାର ସେତ୍କି ଦେବେ, ନାହେଲେ ତରକାରୀଟା ପାନିଆ ହେଇଯିବା। ତାର୍ ପରେ ଇଟାକେ ଟିକେ ଫୁଟବାର୍ ଲାଗି ଦେବେ। ଭଲ୍ କରି ଟିକେ ଫୁଟିଗଲେ ତାର୍ ପରେ ଯେନ୍ ଆମେ ମାଛ୍ ଭାଜି କରି ରଖିଥିଲା, ସେଟାକେ ତାର୍ ଉପରେ ପକେଇଦେମା। ତାପରେ ଝୋଲ୍ ସାଙ୍ଗେ ମାଛ ବି ଫୁଟିଯିବା ବେଲେ ଆମର୍ ତରକାରୀଟା ରେଡ଼ି ହେଇଯିବା। କଡ଼ା ପାକ୍ କରିକରି ତ ସମସ୍ତେ ବନାସନ୍ ନନ୍ଭେଜ୍, କିନ୍ତୁ ମୁଇଁ ବହୁତ ସିମ୍ପଲ୍ ୱେରେ ବତାଲି, କାଏଁ ହେଲେ କି ଯଦି ଛୁଆମାନେ କି ବୟସ୍କ ଲୋକମାନେ ଘରେ ଅଛନ୍ ବେଲେ ତାକର୍ ଲାଗି ବେଶୀ କଡ଼ା ପାକ୍ଟା ଭଲ୍ ନୁହେଁସେ। ସେଥିର୍ଲାଗି ହେନ୍ତେ ବି ବେଶୀ ତେଲ୍ ମସଲା କାହାରିର୍ ଲାଗି ବି ଭଲ୍ ନୁହେଁସେ। ସେଥିର୍ଲାଗି ବୋଲିକରି ଏନ୍ତା ବନେଇ ଦେଖିବେ, ବହୁତ ବଢ଼ିଆ ଲାଗ୍ବା। ଦେଖୁନ୍, ମୁଇଁ ସବୁ ମାଛକେ ଦେଇଦେଲି ଝୋଲ୍ରେ। ତାର୍ପରେ ଯେନ୍ ଆମେ ସୁର୍ଷୋ ନେଇଥିଲା, ସେଟାକେ ଟିକେ ଆମେ ବାଟିଦେମା ପାଏନ୍ ଟିକେ ଦେଇକରି, ଆଉ ତାକେ ଚା ଛନା ଗୁଟେରେ ଛାନିଦେମା, ଆଉ ତାର୍ ପାଏନ୍କେ ଆମେ ଦେଇଦେମା ଝୋଲ୍ ଉପରେ। ଫୁଟିଯିବା ଘାଏ ବାଗିର୍ ବେଲେ ଫ୍ଲେଭରଟା ବଢ଼ିଯିବା, ବହୁତ ବଢ଼ିଆ ଟେଷ୍ଟ ଲାଗ୍ବା। ଦେଖୁନ୍, ମୁଇଁ ଗୁଟେ ଅଲଗା ଜାଗାରେ ତାକେ ବାହାର୍ କରି ନେଲିନ, କେତେ ସୁନ୍ଦର ଦିଶୁଛେ, ଆଉ ଇତାର୍ ଟେଷ୍ଟ ବି ହେତ୍କି ବଢ଼ିଆ ଲାଗ୍ସି। ଆପଣ ଦିନେ କରି କରି ଖାଇ ଦେଖିବେ, ବହୁତ ବଢ଼ିଆ ଲାଗ୍ବା। ଆଉ କେନ୍ତା ଲାଗ୍ଲା ଯେ ମତେ କମେଣ୍ଟ କରି କରି ବତାବେ।